ହାଇ ଫ୍ରେଣ୍ଡସ୍, ତ ଆଜି ଥିଲା ଦୁଇ ଗୁଡ଼ିଆ ବିଲେଇ ମାନକର୍ ଭୁଜିଟେ। ତ ଚାଲୁନ୍ ଦେଖମା ଭୁଜିନ କାଣା କାଣା ସବୁ ଆଇଟମ୍ ହେଇଥିଲା। ତ ଭୁଜିନ ଆମର୍ ଖାଲି ଚିକେନ୍ ପକଡ଼ା ହିଁ ହେଇଥିଲା। ତ ସେତାକେ ରାନ୍ଧୁଥିଲେ ଆମର୍ ବିଲେଇ ଛୁଆ ମାନକର୍ ମମି ବିଲେଇ। ତ ଦେଖୁନ୍, ସବୁ ସବୁ ରେଡ଼ି କରିଦେଲେନ। ତ ସବୁ ଦେଖୁନ୍ କେନ୍ତା ବିଲେଇ ମାନେ ଜୁଗିଛନ୍। ତ କେତେବେଲେ ହେଲେ ଆମେ ସବୁ ଖାଏମୁ। ତ ଆମର୍ ବିଲେଇର ମମି ଇଟା ପୁରା ଲାଗି ପଡ଼ିକିନା ପକଡ଼ାକେ ଛାନିଥିଲେନ। ଆଉ ସବୁ ଇଟା ରେଡ଼ି ବି ହେଇଗଲାନ ପକଡ଼ା ମାନେ। ତ ଚାଲୁନ୍ ଦେଖମା, ଛୁଆମାନେ ସବୁ ଇଟା ଧାଡ଼ି ଧାଡ଼ି ହେଇକିନା ବସିଛନ୍। ତ ଆମର୍ ଫାଇନାଲି ରେଡ଼ି ହେଇଗଲା ପକଡ଼ା। ଆଉ ବିଲେଇ ମାନକର୍ ସାନ୍ ମମି ଇଟା ସବୁ ଟିକେ ବାଢ଼ି ବଢ଼ା ଦେଲେନ। ଆଉ ଛୁଆମାନକେ ଇଟା ଦେଇଦେଲେନ, ଛୁଆମାନେ ବି ଖାଇ ସାରିଦେଲେନ। ତାରପରେ ଆମର୍ ପାଳି ଇଟା, ତ ସବୁ ବସିକିନା ଇଟା ବହୁତ ହି ବଢ଼ିଆ ଲାଗଲା ଆଜି ଚିକେନ୍ ପକଡ଼ା।